ଏକା ଚଢ଼ୁଁ। ବାକି ଦେଖ କେନ୍ତା ସୁବିଧା ମାନେ କରାଯାଇଛେ ଯେ ଯେନ୍ ମାନେ କି ଚଢ଼ି ନାଇଁ ପାରନ୍ କିନି, ସେମାନେ ଘୋଡ଼ାରେ ବି ଯାଇ ପାରବେ, ଆଉ ସେମାନଙ୍କର୍ ଲାଗି ଉଡ଼ାଜାହାଜ ବି ଅଛି। ଆଉ ଯେନ୍ ମାନେ ଯଦି ବି ଚାଲବେ ବେଲେ ତ ଭଲ୍ କଥା, ସେମାନେ ଚାଲିକରି ଯାଇ ପାରବେ। ତ ରାସ୍ତାରେ କାଁ କାଣା ଅଛେ, ସମସ୍ତେ ଚାଲୁନ୍ ଦେଖୁନ୍। ଦେଖୁନ୍, ଇଟା ବୁହାଲି ମାନେ ବି ଅଛନ୍, ଆଉ ତାର୍ ସିନେରୀ ଟିକେ ଦେଖୁନ୍ କେନ୍ତା ଅଛି ଯେ। ଯଦି ବି ଆପଣ ମାନେ ଇଠାନ୍‌କେ ଆସବେ ବେଲେ ବହୁତ ଭଲ୍ ଲାଗବା। ଇ ଭିଡିଓଟା ଟିକେ ଦେଖୁନ୍ ଥାଉଁ। ଇଟା ଆମେ ଉପରକେ ଚଢୁଛୁଁ, ବାକି ଉପରେ ବହୁତ ଭଲ୍ ଲାଗୁଛେ। ଆରୁ ଦେଖୁନ୍ କେନ୍ତା ଲୋକ୍ ମାନେ କେନ୍ତା ଯାଉଛନ୍, କେତେ ଏଜ୍‌ର କେନ୍ତା ଯାଉଛନ୍, ଯେନ୍ ମାନେ ନି ଯାଇ ପାରବାର୍ ସେମାନକେ ବୋହି କରି ନଉଛନ୍। ଏଠାନେ ଫଟୋ କେନ୍ତା ହଉଛନ୍ ବି ଦେଖବେ, କେନ୍ତା ତାର୍ ସିନେରୀ ବି ଦେଖିବେ, ଆର୍ କେନ୍ତା ଲାଗୁଛେ ଯେ ବି।